ଇ ଦୁହି ବାବୁର ଜୋଶ ଟିକେ ଦେଖ, କ୍ରିକେଟ ଖେଲୁଛନ୍, ନିଜେ ବୋଲିଂ ଆଉ ନିଜେ ଫିଲ୍ଡିଂ। ଆଜି ସକାଲୁ ସକାଲୁ ମା ଆର୍ ମୁଇଁ ରେଡି ହେଇକିରି ବାହାରି ପଡଲୁ ଗୁଟେ ଜାଗାକେ ବିହାଘର ଯିବାର୍ ଲାଗି। ପହଞ୍ଚିକିରି ମୁଇଁ ଦେଖିଲି ଯେ ବାଟେ ଗୁଟେ ବଡ ବ୍ୟାନର ଲଗେଇଛନ୍, କାଏଁଥିର୍ ଲାଗି ଚିହ୍ନି ପାରବ ବୋଲିକିରି। ଆଉ କାନ୍ଥରେ ବି ନାଁ ଲେଖା ହେଇଥିଲା, ପଢିକିରି ଆମେ ଭିତରକେ ଏଣ୍ଟ୍ରି କଲୁ। ଆଉ ଯେନ୍ତା ଭିତରକେ ମୁଇଁ ଏଣ୍ଟ୍ରି କଲି, ସାଙ୍ଗେ ସାଙ୍ଗେ ଚାରଟା ବିରି ବରା ଦେଲେ। ମୁଇଁ ଇନେ ଏକଲା ବସିରି ଖାଉଛେଁ, ପାଖେ କେହି ନାଇଁନ। ଆଉ ବାହାରକେ ଆସିକି ମୁଇଁ ଦେଖିଲି ଯେ ଦୁଇ ବାବୁ କ୍ରିକେଟ ଖେଲୁଛନ୍, ବାକି ନିଜେ ବୋଲିଂ ଆଉ ନିଜେ ଫିଲ୍ଡିଂ। କାର୍ ଘର୍ ରେ ଏଟା? ତାପରେ ମୁଇଁ ପଲେଇ ଆଇଲି ଷ୍ଟେଜ ଆଡେ, କେନ୍ତା ଡେକୋରେସନ ହେଇଛେ, କାଣା ହେଇଛେ ଦେଖବାର୍ ଲାଗି, ବାକି ଇନେ କେହି ନାଇଁ ଥାଏ। ଭିତରକେ ଆସିକି ମୁଇଁ ଦେଖିଲି ଯେ ଷ୍ଟେଜ ତ ବହୁତ ବଢିଆ ସଜା ହେଇଛେ, ବାକି ଗୁଟେ ଭାଇଟେ ଏନେ ଶୁଇ ପଡିଛେ। ନାଇଁ, ନାଇଁ, ଚେତିଛେ, ଚେତିଛେ। ବାକି ଷ୍ଟେଜର ପଛପଟେ ରନ୍ଧା ବଢା ଚାଲିଛେ, ଅଲମୋଷ୍ଟ ଭାତୁନ ସବୁ ହେଇଗଲାନ। ବାକି ଭୁଜି କେନ୍ ଜାଗାରେ ରନ୍ଧା ହଉଛେ ଦେଖ, ଗୁଟେ ପାହାଡ଼କେ ଫଟା ହେଇଛେ, ଆଉ ଇ ସାଇଡରେ ରନ୍ଧା ବଢା ଚାଲିଛେ। ଆଉ କିଛି ଟାଇମ ପରେ ହିରୋ ଆଉ ହିରୋଇନ ଦେଖ ଷ୍ଟେଜକେ ଏଣ୍ଟ୍ରି କଲେ। ବାକି ପିଲା ଟୁକେଲ ଅଚିନ୍ତା ଷ୍ଟେଜକେ ବସିଗଲେ, ଆମେ ଯାଉଁ ଭୁଜି ବସବାର ଚିନ୍ତା ଟିକେ କର୍ମା। ଟିକେ ଆଗରୁ ଇ ଜାଗାରେ କେହି ନାଇଁ ଥାଏ, ଅଧା ଘଣ୍ଟା ପରେ ଦେଖ କେତେ ଭିଡ ଭାଡ ଇ ଜାଗାରେ ହେଇଗଲେ। ତ ମୁଇଁ ଭିତରକେ ଯେତେବେଲେ ଆସିକି ଦେଖିଲି ଯେ ଗୁଟେ ଟ୍ରିପ୍ ଅଲରେଡି ଖାଇ ସାରିଥିଲେନ, ତ ମୁଇଁ ଟିକେ ୱେଟ୍ କଲି, ତାପରେ ସେକେଣ୍ଡ ଟ୍ରିପରେ ବସିକି ଖାନା ପିନା କରିଦେଲି ଆଉ କଲେ କଲେ ଘରକେ ପଲେଇ ଆଇଲୁ। ତମେ ଯଦି ଆଇଡିକେ ନୂଆ କରି ଆଇଛ, ଫଲୋଟେ ମାର। କଥା ଶୁନବୁ, ପାଗଲ ହେଇଯିବୁ।